ଆଜି ଚାଲୁନ୍ ଗୋଟେ ଅତି ସହଜିଆ ରେସିପିଟେ ରାନ୍ଧମା ଆଉ ମୁଇଁ ରାନ୍ଧିକି ଆପଣମାନଙ୍କୁ ଦେଖାମି କି ରେସିପିଟା କେତେ ସହଜ ଏ। ନା ଏଥିରେ ଅଧିକା ପନିପରିବା ଦରକାର ହେଉଛି, ନା ଅଧିକା ଟାଇମ୍ ଲାଗୁଛି। ବହୁତ କମ୍ ଟାଇମ୍ ଭିତରେ ଇ ଚଟପଟା ଆମ ରେସିପିଟା ତିଆରି ହେଇଯିବା, ଯେନ୍ଟାକି ଆପଣ ଭାତ, ରୁଟି ସବୁଥିରେ ଖାଇପାରିବେ। ଆଉ ଇଟା ଏନ୍ତା ରେସିପିଟେ, ଯଦି କିଛି ପନିପରିବା ନାଇଁନ ବି ଆପଣ ଇତାକେ ଖୁସିରେ ବନେଇ ପାରିବେ ଆଉ ଇତାର ଟେଷ୍ଟଟା ବହୁତ ହିଁ ଭଲ୍ ଲାଗ୍ସି। ତ ସମସ୍ତଙ୍କୁ ମୋ ନମସ୍କାର, ମୋ ରୋଷେଇ ଚ୍ୟାନେଲ୍କେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଇ ସହଜିଆ ରେସିପିଟା ଆମେ ଆଜି ତିଆରି କର୍ମା। ତ ଇ ଯେନ୍ ରେସିପିଟା, ଏଥିରେ ନା ଅଧିକା କିଛି ପନିପରିବା ନାଇଁ ଲାଗେ। ଜଷ୍ଟ ଏଥିରେ ଟିକେ ଆମେ ଆଳୁର ପରିବାକେ ଅଧିକା ରଖ୍ମା। ଆଳୁ ତ ସମସ୍ତଙ୍କର ପାଖେ ସବୁବେଲେ ଆଭେଲେବୁଲ୍ ଥିସି। ପିଆଜ, ଟମାଟୋ, ବାଇଗଣ ବି ଏଇଟା ନିହାତି ଭାବେ ଥିସି। ତ ପହଲା ମୁଇଁ ବଡ଼ ସାଇଜ୍ର ଆଲୁ ନେଇକି ତାହାକେ ଛାଲି ତାର କାଢ଼ିକି ଏନ୍ତା ଲମ୍ବା ଲମ୍ବା ପିସ୍ରେ କାଟି ଦେଇଛେଁ। ପିଆଜକେ ବି ଆଉ ବାଇଗଣର ବି ଉପରର ଛାଲି କାଢ଼ିକି ମୁଇଁ ଏମିତି କାଟିକି, ଟମାଟୋକେ ବି ଏନ୍ତା ହିଁ ଏକା ମିଡ଼ିୟମ୍ ସାଇଜ୍ରେ ସବୁକେ କାଟ୍ମା। ତ ଇଥିରେ ଯେନ୍ ମସଲା ଦେମା ଆମେ, ବଟା ମସଲା, ତ ତା ସେଥିରେ ଲୁଣ, ହଳଦୀ ଆଉ ଆମର୍ ଲଙ୍କା ଗୁଣ୍ଡ ମୁଇଁ ଦେଇ ଦଉଛେଁ। ଆଉ ଏକ୍ସଟ୍ରା କିଛି ମସଲା ଚାହିଁଲେ ବି ଆପଣ ଏଥିରେ ଏକା ସାଙ୍ଗେ ଦେଇଦେବେ। ତ ଇତାକେ ହେଦେକା ପାଣି ଦେଇକି ଗୋଟେ ଛୋଟିଆ ଷ୍ଟିଲ୍ରେ କଂସାରେ କଂସେ ବାଗିର ପାଣି କରିଦେମା। କାହିଁକି ବୋଲେ ଇ ପାଣିରେ ହିଁ ଏକା ଆମକୁ ଆମର୍ ତରକାରୀକେ ରାନ୍ଧବାର୍ ଅଛେ। ତ ଗୋଟେ କଢ଼େଇରେ ମୁଇଁ ଏଇଟା ଦେଖୁନ୍ ଟିକେ ଜଷ୍ଟ ତେଲ ନଉଛେଁ। ତେଲ ଟିକେ ନାଇଁ ଦେଲେ ବି ହେବା, କିନ୍ତୁ ଦେଇଦେଲେ ଟିକେ ଭଲ୍। ଆଉ ଗୋଟା ଗୋଟା ଲେସୁଣ ନଉଛେଁ। ଲେସୁଣଟା ନିହାତି ଭାବେ ଦେବେ, ସେଟା ଫ୍ଲେଭର୍କେ ବହୁତ ବଢ଼ିଆ କର୍ସି। ଆଉ ସେ ଆଲୁକେ ଯେନ୍ କାଟିକି ରଖିଥିଲି ଆଉ ପିଆଜ ସବୁ ହେଦେକା ମୁଇଁ କଢ଼େଇରେ ମୋର୍ ଦେଇ ଦଉଛେଁ। ଆଉ ବାଇଗଣକେ ନିହାତି ଭାବେ ତାର୍ ଉପର ଛାଲିଟା ଟିକେ କାଢ଼ିଦେବେ। ସବୁ ପନିପରିବା ଯାହା ବି ଆମେ କାଟିଥିଲା, ସବୁକେ ହେଦେକା ଦେଇଦେମା ଆଉ ଟିକେ ଇତାକେ ଭାଜିଦେମା। ତେଲ ଦେଇଥିଲା ଯେହେତୁ, ଟିକେ ମିକ୍ସ କରିଦେମା। ଆଉ ଇତାର୍ ପରେ ଯେନ୍ ଆମେ ଗୁଲିକି ରଖିଥିଲା ଆମର୍ ବେସର ବଟା ପାଣି, ସେ ପାଣିକେ ହେଦେକା ଇତାର୍ ଉପରେ ହେଦେକା ଦେଇଦେମା। ପାଣିର ଏତ୍କି ହିଁ ପାଣିରେ ଏକା ଆମର୍ ତରକାରୀ ହେବା। ତ ଯେନ୍ଥିରେ ମସଲା ବାହାର କରିଥିବେ ନା, ସେ ହିସାବରେ ପରିବା ଦେଖିକିରି ବେସର ପାଣିଟା ଆପଣ ଗୁଲବେ। ତ ହେଦେକା ମୁଇଁ ପାଣି ଦେଇ ସାରିଲିନ, ଟିକେ ତାକେ ଢାଙ୍କି ଦେମା। ଟିକେ ଫୁଟବାର୍ ଲାଗି, ପରିବା ଟିକେ ସିଝବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଏହେଦେକା ସିଝିଗଲାନ ପରିବା ଆଉ ଆମର୍ ତରକାରୀଟା ଫୁଟି ବି ଆସିଲାନ। ତ ଏହେଦେକା ଦେଖୁନ୍, ପାଣି ଅଂଶ ଆଉ ଟିକେ ଅଛେ। ଇତାକେ ଆଉ ଟିକେ ଆମେ ଶୁଖେଇଦେମା। ଯେତେବେଲେ ଇ ପାଣି ଅଂଶଟା ଆମର୍ ଶୁଖିଯିବା, ତ ଭାବି ନେବେ ଆମର୍ ତରକାରୀଟା ବି ରେଡ଼ି ହେଇଯିବା। ଏଇଟା ଏତେ ସହଜିଆ ଆଉ ସିମ୍ପଲ୍ ରେସିପି, ବୋଧେ ଆଉ କିଛି ନାଇଁ ଥିବା ଇତାନୁ। ଏଟା ଯେତେବେଲେ ପାଣିଟା ଶୁଖିଯିବା, ଆମର୍ ତରକାରୀ ବି ରେଡ଼ି ହେଇଗଲା ବୋଲିକି ଆମେ ଜାନ୍ମା। ନିହାତି ଭାବେ ସମସ୍ତେ ଥରେ ଇ ରେସିପିଟାକେ ଘରେ ବନାବେ। ଇତାକେ ଆମେ ଆଳୁ ବେସର ବଟା ବି କହିପାର୍ମା, ଯେହେତୁ ଇଟା ବେସର ମସଲାରେ ଆମର୍ ହେଇଛି ଆର୍ ଆଳୁର ପରିମାଣଟା ଅଧିକା ଅଛି। ତ ନିହାତି ଭାବେ ସମସ୍ତେ ଥରେ ଇ ରେସିପିଟାକେ ଟ୍ରାଏ କରିବେ ଆଉ ମୋତେ କମେଣ୍ଟରେ କହିବେ କେନ୍ତା ଲାଗଲା ଯେ। ତ ଭିଡ଼ିଓଟା ଯଦି ଭଲ ଲାଗୁଥିବା, ତ ଲାଇକ୍ ଟେ କରବାକେ ଆଉ ସବସ୍କ୍ରାଇବ୍ ଟେ କରବାକେ ଚ୍ୟାନେଲ୍କେ ନାଇଁ ଭୁଲବେ। ରହିଲି, ନମସ୍କାର।